ଏ ବିଟୁ, ବିଟୁ। ଧୈର୍ଯ୍ୟ ଧର, ଧୈର୍ଯ୍ୟ ଧର। ବିଲେଇ ବଚନ ବିଟୁ। ଆଗୁଆ ହାରେ ମୋର ଭାବର ବୋଲି। ହାରେ ମୋର ଭାବର ବୋଲି। ସତେ କେ? ଏଥରକେ କିଏ ଦେଲା ସତରେ ଯତନେ ତୁଲି। ଇମାନେ ନା ଏନ୍ତା କରିଛନ୍, ଯତନେ ପୁରା ତୁଲିକି ଧରିଛନ୍ ଦେଖ ତ ଭାଇ। ଆଗୋ ଧନକେ କିଏ ନେଲା ଦୂତୀ ମୋର ଯତନେ ତୁଲି। ଆରେ ଗୁଲଗୁଲା। ଆହାରେ ମୋର ଭାବର ମଲି, ଭାବର ମଲି। ଏ ବାପୁତା, ନାଇକା, ନାଇକା। ତୁମେ ବି କାହା ଲାଗି? ରାଧେ, ମୁଇଁ ତୋହର ବିନା ନାଇଁ ବଞ୍ଚି ପାରେ ଧନ। ରାଧା ବିନା ଯେ କୃଷ୍ଣ ଅଧୁରା, କୃଷ୍ଣ ବିନା ରାଧା। ଏ ବୁଟୁ, ଆହାରେ ମୋର ଭାବର ମଲି। ଆହାରେ ମୋର ଭାବର ମଲି। ଏ ଧନ କିଏ ନେଲା ତତେ ରେ ଯତନେ। ଏ ପିଲା, ପାଏନ୍ ଆନ, ପାଏନ୍ ଆନ, ବାବୁ ଝାୟା ହେଇଗଲେ। ଜଲଦି ଆନ, ଜଲଦି ଆନ। ଗଦା ବସିଆର ପିଲାକେ। ଇ ପିଲା ନଟି ସୁଜି ଗଲାନି, ଛାଡ଼ ପିଲା ମା। ଦେଖ, ଦେଖ, ନା ହେଲା, ପିଲା କଣ? ଇ ବୁଆଇ ଟିକେ ଗଲା ପାଏନ୍ ନାଇଁ ଯିବାର ପିଲାକେ ଦେଖ ତ ଭାଇ। ଏ ବା କୃଷ୍ଣ। ଦୂତୀ। ଇ ବା କାଁ ହେଲେ? ହଟା କରିଦେ ଠେକୁ ଠେକୁ। ଓ, ଇ ଜାଗାଟା ଅଟକୁଛେ କାଁ ସେ ପିଲାକେ ଦେଖ ତ କେନ୍ତା ହଉଛେ। ଆଗୋ ଦୂତୀ। ବାବା। ଏ ମାମି, କାଣା ହିଁ ଗୁଦି କରୁଛେ ମୋର ସୁନା ଗୋ? ବା କାଁ ହେଲା, ଏନ୍ତା କାଁ ହେଲା ଯେ ହଉଛେ? ଆଗୋ ଦୂତୀ, ମୁଇଁ ସତେ କା ପାଗଲ ହେଇଯିମି ବୋଲୁଛେ ମୋର ସୁନା। ମୋର ରାଧା ଲାଗି ମୁଇଁ ପାଗଲ ହେଇଯିମି ବୋଲୁଛେ ଗୋ ଦୂତୀ। ଆଗୋ ଆହାରେ ମୋର ଭାବର ମଲି। ହେ ଆହାରେ ମୋର ଭାବର ମଲି। ହେ ଧନ କିଏ ନେଲା ତତେ ରେ ଯତନେ। ହେ ଆଗୋ କିଏ ନେଲା ତତେ ରେ ଯତନେ ତୁଲି। ଆହାରେ ମୋର ଭାବର ମଲି, ଭାବର ମଲି। ଏ ବାବରେ ମଟୁ, ଆଗୋ ସେ ସୁନା ଗୁରି ମୋର ବହୁତ ଦରପଣ। ଏ ଦେଖୁଥିନି ମୁଇଁ ରାତି ଦିନ, ବସି ଦେଖେ ମୁଇଁ ରାତି ଦିନ। ଏ ସୁନା ଗୁରି ମୋର ମୁହଁ ଦରପଣ। ଏ ବସି ଦେଖୁଥିଲି ମୁଇଁ ଦିନ ଗୋ, ଦେଖୁଥିଲି ମୁଇଁ ରାତି ଦିନ। ତାହାର ବିନା ଧନ ବଞ୍ଚି ନି ପାରେନ। ତାହାର ବିନା ଧନ ମୁଇଁ ବଞ୍ଚି ନି ପାରେନ, ରହି ନି ପାରେନ। ଏ ବୁଟୁ, ଇ ଧନକେ ରାତି ସାରା ପାଗ ମରୁଛେ ଭାଲି। କେତେ ନି ଲୋଭ କରୁଛେ, କେତେ ନି ବାଧୁଛେ, ଦେଖୁଛ। ବୁଟୁ, ଏ ପିଲା, ଏ ଧନକେ ରାତି ସାରା ମୁଇଁ ଗୋ ମରୁଛେ ଭାଲି। ଆହାରେ ମୋର ଭାବର ମଲି, ଭାବର ମଲି, ଭାବର ମଲି। ଆଗୋ ବସି କରି ମୁଇଁ କରୁଛେଁ ହେଜା। ଏ ଛିଡ଼ି ଗଲୁ ମୋର ଛାତିର କଲଜା ରେ, ହିଟି ଗଲୁ ମୋର ଛାତିର କଲଜା। ଆଗୋ ବସି କରି ମୁଇଁ କରୁଛେଁ ହେଜା। ଏ ବୁଟୁ, ଏ କାହିଁ ଗଲା ମୋର ଛାତିର କଲଜା ରେ? ମୋର ସଖା ବି ମୋର୍ ଲାଗି ନାଇଁ ସହବା। ମୋର ସଖା ମରି ଯାଇଛେ, ମୁଇଁ ବି କାନ୍ଦମି। ଏ ବୁଟୁ। ଆଗୋ ଭଲ ପାଇ ତୁଇ ଗଲୁ ଭୁଲି, ଏ କାହାର ଭୁଲେ ତୁଇ ଗଲୁ ପଡ଼ି ରେ, ଏ କାହାର ଭୁଲେ ତୁଇ ଗଲୁ ପଡ଼ି। ଏ ବିପିନ କହଇ ସୁଦାମର ଭାଇ, ବିପିନ କହଇ ସେ ସୁଦାମର ଭାଇ ଗୋ, ସୁଦାମର ଭାଇ। ଏ ବାବୁରେ, ଇଟା ଅଧମ ବିଚକା ଲେଖିଛନ ଭାଲି। ଏଇଟା ଦଣ୍ଡ ମହର୍ଷି ବିପିନ ଲେଖିଛନ ଭାଲି। ଆହାରେ ମୋର ଭାବର ମଲି, ଭାବର ମଲି, ଭାବର ମଲି। ଆରେ ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିର ପିନି। ଇ ସଜନୀ ଲୋ ସଜନୀ, ତମେ ମୋର ମୁଡ଼କୁ ଚାକିର ପିନି। ଆର୍ ଦେଖଲା ବେଲୁ ସର ଲାଗୁଛେ, ଦେଖଲା ବେଲୁ, ଦେଖଲା ବେଲୁ ସର ଲାଗୁଛେ ଯମୁନା ଘାଟର ପାନି ରେ, ଯମୁନା ଘାଟର ପାନି। ଏ ମୁକୁର, ତମକୁ ସର ଲାଗ୍ସି କି ନାଇଁ ବୋଲୁଛେ? ଏ, ମତେ ବଡ଼ା ସର ଲାଗୁଛେ। ସତେ? ଆର୍ ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିର ପିନି। ହି ସଜନୀ ରେ ସଜନୀ, ତମେ ମୋର, ତମେ ମୋର, ତମେ ମୋର ମୁଡ଼କୁ ଚାକିର ପିନି। ଏ ମୁକୁର, ତମକୁ ଦେଖଲା କି ମୋର ଛାତି ପୁରା କେଡ଼େ ଧକ୍କଲା ଆଜି ନି। ଏ, ଦାଦୁ ହବା। ଛି, ହେନ୍ତା କରସ। ଏ, ତମକୁ ଦେଖିକରି ଏତେ ଦିନ ପରେ ମୋର ଛାତି ଟିକେ ଧକ୍ ଧକ୍ କଲା। କହ। ଥୁକ୍ ଟିକେ ଦେମି ଗାଁ ଧକ୍ ଧକ୍। ଏ ମୁକୁର, ଆଜି ସେ ସରାବନର କଥାଟେ ମନେ ପଡୁଛେ। କେନ୍ତା କରୁଛେ? କେନ୍ତା କରି ମନେ ପଡୁଛେ? ଯେତେବେଲେ ଝରି ବର୍ଷା ଲାଗିଥାଏ ଗୋ ମାମୁ, ଖାଲି ନାଲ ତରା ତରା। ଧଇଲି ମାଛ। ହେନ୍ତା ନାଇଁ ଗୋ, ସରାବନ ମାସ ଆମେ ଯେନ୍ ପହ୍ଲା ରୁହି ଯାଉଥିଲୁ ନାଇଁ ଗା ନାଲ ତରା ତରା। ହେ କଥା ମୋର ମକର ମନେ ପଡୁଛେ। ଝାଡ଼ା ଗଲା ବେଲେ? ସାହଜପାଲ ଗୋ ମାମୁ, ସାହଜପାଲ ଯାଉଥିଲି। ହାଏ। ହରିପୁର ସିଧା ମୋର ମକର ସାହଜପାଲ ଯାଉଥିଲି। ଏ ମା, ହେ ନଦୀ ଖଣି ଖଣି ବଲ। ସେ ମକର, ଫଗୁଣର ପୁନି ରାତି, ଇ ହୁରହୁରିଆ ଧୁକାଲୋ ଦୁତିକା। ଦେ ଛାଡ଼ି ଦେଇ, ଫଗୁନ ମାସ କେନ୍ ଆଡ଼େ ଆଇଲା? ମାମୁ, ଦେଖୁଛ? ଇଟା କାଏଁ ମାସ ଗୋ ପିଲା? ଇଟା ହଉଛେ ଚୈତ ମାସ, ଚୈତ ମାସ ଅଛେ, କାଏଁ ମାସ? ଇଟା ହଉଛେ କାର୍ତ୍ତିକ ମାସ। ହଁ ଗୋ, ହେଟା କାଏଁ ମାସ ଯେ? ହେଲେ ଇମାନେ କହୁଛନ୍ ଯେ ଫଗୁନ ମାସ, ଇ ଫଗୁନ ମାସର ହୁରହୁରିଆକେ ମନେ ପଡ଼େ? ହେନ୍ତା ନୁହେଁ। ହଁ। ସେ ଫଗୁନ ମାସର କଥା କି, ଯେତେବେଲେ ହୁରହୁରିଆ ଧୁକା ମାରି ଦିଏ, ହଁ, ହଁ। ତମର ପନତ କାନି କେନ୍ତା ଫୁର୍ କିନା ଉଡ଼ି ଯାଏ। ହେ ତ, ହେଟାକେ ସୋର ଲାଗୁଛେ ନି କେ ଗୋ ମାମୁ? ମୁଇଁ ଭୁଲି ଯାଇଥିଲି। ଭଲ ପାସରି ଦେଇଥିବ କାଁ ବୋଲି ଆଜି ମନେ ପକେଇ ଦଉଛେ। ହେନ୍ତା କାଏଁ? କେନ୍ତା ହଉଥିଲା ଜାନିଛ? କେନ୍ତା ହଉଥିଲା କହ ତ? ଫଗୁନର ପୁନି ରାତି ହୁରହୁରିଆ ଧୁକାଲୋ ଦୁତିକା। ଫଗୁନର ପୁନି ରାତି ହୁରହୁରିଆ ଧୁକାଲୋ ଦୁତିକା। ତୁମେ ମୋର, ତୁମେ ମୋର, ତୁମେ ମୋର। ଯାଉଛେ ଦିନ। ହେ ଟିକେ ରଚି ଏଡ଼କି ଦିନ। ବା, କାଁ କଥା କହୁଛ ଗୋ? ପୁରା ଛିନା ଛିନା ବନା ବନା ହେଇଯାଉଛ। ବା, ଏଡ଼କିଟେ ତ ବୋଇଲ। ହେ। ଫେର୍ ଏଡ଼କିଟେ ବୋଇଲ। ତମର ବୟସ କେତେ ହେଲା ଏଥର? ମୋର ବୟସ? ହେ। ହମ୍ କେତେ ହେଲାନ? ଦେଖ, ମୋର ଦିହି ଛୁଇଁଛ। ବିଲକୁଲ ମିଛ କଥା ନାଇଁ କହ। ମାମୁ, ହଁ। 48.5 ବର୍ଷ ହେଲାନ। କେତେ ହେଲା? 48.5। ଇ 48.5 ଫେର୍ କେନେ ଥିସି? ମା, ତୁମର ଆଡ଼େ ନାଇଁ ନା, ଆମର ଆଡ଼େ ଝକା ଜଗ ଅଛେ ନା କଣ? ସେଟା ଫେର୍ କେତେ? 48, 48। ସତେ ଗୋ ମାମୁ? ହେ। ଏ ମା, ତମର ଆଡ଼େ ହେନ୍ତା ବୋଲସନ୍? ଆମର ଆଡ଼େ ହେନ୍ତା ବୋଲସନ୍, ତୁମେ ନାଇଁ ଶୁନି ପାଇ? ଆଗରୁ ନାଇଁ କହେ ତ। ଏ ମକର, ଫଗୁନର ପୁନି ରାତି ହୁରହୁରିଆ ଦୁର୍ଗା ଲୋ ଦୁତିକା। ଫଗୁନର ପୁନି ରାତି ହୁରହୁରିଆ ଦୁର୍ଗା ଲୋ ଦୁତିକା। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ମକର ଲୋ, ତୁମେ ମୋର୍ ଟିକେ ଦିନର, ହେ ରଚେ ଦିନର, ହେ ଥୁପେ ଦିନର ସଖା। ମାମୁ ଗୋ, ମୁଇଁ ଯେ କାଣାରେ ଏନ୍ଥି ଆମର୍ ଘର ଆଜି କହରି ଯାଉଛେ ବୋଲୁଥିନି। ଇ ମୋର୍ ବହେନ୍ ମାନେ ପରଫ୍ୟୁମ୍ ଲଗେଇଛନ୍ କାଁ ବୋଲୁଥିନି। ହେଲେ ଜୁଝାଟା। କିଛି ନାଇଁ। ବାସ୍ନାଟା ଇଆଡୁ ଆସୁଛେ। କେନ୍ତା ଆସୁଛେ ଜାନିଛ? ଆର୍ ସରଗି ଫୁଲର ବାସ୍ନା ତାର ସଲି ପଡୁଛେ ଗାଲ, ମକର ସଲି ପଡୁଛେ ଗାଲ। ପୂର୍ବ କାଲିଆ ଝାଲିଆ ଗଠିଆ ପିନ୍ଧିଛ ପଗଲା ମାଲ। ସରଗି ଫୁଲର ବାସ୍ନା ତେଲ ସଲି ପଡୁଛେ ଗାଲ, ମକର ସଲି ପଡୁଛେ ଗାଲ। ପୂର୍ବ କାଲିଆ ଝାଲିଆ ଗଠିଆ ପିନ୍ଧିଛ ପଗଲା ମାଲ। ଆର୍ ତନ ବାହାକେ ଖଗଲା ମାଲି ଝଟକା ସିନ୍ଦୁର ଟିକା ଲୋ ଦୁତିକା। ତନ ବାହାକେ ଖଗଲା ମାଲି ଝଟକା ସିନ୍ଦୁର ଟିକା ଲୋ ଦୁତିକା। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ମକର ଲୋ, ତମେ ମୋର୍ ଟିକେ ଦିନର। ଆସଲେ ନ, ଆସଲେ ନ ଦେ, ତାକର ହଜବେଣ୍ଡ ଆସଲେ ନ। ଆମର ପତି କି ପତ୍ନୀ? ହଁ ଗୋ। ବେରେକ କର, ବେରେକ କର, ବେରେକ କର। ଯେ ମାମୁ ଗୋ। ହଁ। ଇଆଡ଼ର ବୟସ ଇଆଡ଼େ ଖସି ଯାଉଛେ କାଁ ବୋଲୁଛେ। ଏ ମା, ହେଥିର୍ ଲାଗି ଆଡ଼େ ଟିକେ ଟିକେ ପଉସରିଆ ହେଇଛେ କି ନି, ଆଡ଼ୁ ତଲକେ ଯାଉଛେ। ଇଆଡ଼େ ବଢ଼ି ଗଲେ ସିଆଡ଼େ ଖସରି ଯାଉଛେ, ନାଇଁ? ଯାଉଛେ। ହାଫ ପ୍ୟାଣ୍ଟ ଦେଖ। ସତେ? ହଁ, ହଁ। ଛେ ମକର। ଆର୍ ସରଗି ଫୁଲର ବାସ୍ନା ତେଲ ସଲି ପଡୁଛେ ଗାଲ, ମକର ସଲି ପଡୁଛେ ଗାଲ। ପୂର୍ବ କାଲିଆ ଝାଲିଆ ଗଠିଆ ପିନ୍ଧିଛ ପଗଲା ମାଲ। ଆର୍ ତନ ବାହାକେ ଖଗଲା ମାଲି ଝଟକା ସିନ୍ଦୁର ଟିକା ଲୋ ଦୁତିକା। ଆର୍ ତନ ବାହାକେ ଖଗଲା ମାଲି ଝଟକା ସିନ୍ଦୁର ଟିକା ଲୋ ଦୁତିକା। ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ମକର ଲୋ, ତୁମେ ମୋର୍ ଟିକେ ଦିନର ରଚ ଥୁପେ ଦିନର ସଖା। ମା, ହେ ଭିତରେ ଥିଲା ବେଲର ସଖା ବୋଲ ନାଇଁ। ଦେଖୁଛ ତ ବାବୁ। ହେ ଛୁଆ ଦିନ ବି ଚୋର୍ କାମ କରୁଥିଲେ ଯେ ଆଜି ବି ସେଟା ଅଛେ ତାର କାମ କରୁଛେ। ଏଡ଼କି ଦିନ। ଏ ଗପ ପୁରା ଜାନଲେ କାଁ ବୋଲିବି? ଏ ମକର, ତୁମେ ମୋର୍, ତୁମେ ମୋର୍, ତୁମେ ମୋର୍ ଛୁଆ ଦିନର ସଖା। ମକର ଲୋ, ତୁମେ ମୋର୍ ଟିକେ ଦିନର, ହେ ରଚେ ଦିନର, ହେ ଥୁପେ ଦିନର ସଖା। ଏ ମକର, ଚା ହେଲା ନ, ହେଲା ନ। ସତ୍ କରି କୁହ ଭାଇ, ତମକୁ ଦେଖିକରି ମତେ ବଡ଼ା ଡାଉଟ ଲାଗୁଛେ ନାଇଁ କାଁ ଗୋ ମାମୁ? କାଲେ ନାଇଁ କି ଯୁଗେ ନାଇଁ, କାହିଁ ଆସିଛ ବୋଲୁଛେ? ବା, ସତେ ହୁରହୁରିଆ ପବନ ମାଇଲା କାଁ? ଦେଖୁଛ। ଦେଖୁଛୁ ମା, ହେଲା। ମୋର ମକର ପୁରା ସତଟା। ମୁଇଁ ପୁରା ସତ୍ କହୁଛେ, କେବେ ଅସତ୍ କଥା ନାଇଁ କହେ ନାଇଁ କାଁ ଗୋ ମାମୁ? ହେଥିର୍ ଲାଗି ଦେଖ, ଦେଖ ନା, ହୁରହୁରିଆ ପବନ ମାଇଲା ନା ଯେ। ଓଇ। ଯେ ମକର ହେଲା। ପକଲି ଲୋ। ଯେ ତୁମର ସେମାନେ କେନ୍ତା ହେଇଛନ୍? କେନ୍ ମାନେ? ତୁମ ନୁନି ଘରେ। ଏ, ଯା ହେଲା ନ ହେଲା ନ। ମାମୁଁ ଗୋ, ଟିକେ ଉଠ ତ। ହଁ। ଆମର କବାଟଟା ମେଳା ହେଇଛେ କାଁ ବୋଲୁଛେ। ହେଇଥିବା ମା। ହେତାକୁ ଚାବିଟା ଦେଇଥିଲି ଯେ କେନେ ରଖିଛନ୍ କିଏ ଜାଣିଛେ ମା। ଟିକେ ବାଗର ମେଲା ହେଇଛେ, ଦେଖ ତ ତୁମର କବାଟଟା ଯେ। ଏ ମକର, କବାଟଟା ଖୁଲି ହେଇଗଲାନ। ମତେ ଯାହା ଲାଗୁଛି, ଆମ ନାନୀ ଉଠିଲେ ନ କାଁ ବୋଲୁଛେ। ତୁମ ନୁନି? ହୁଇ। ଆଗୋ ମାମୁଁ। ହଁ। ତୁମେ କହିଥିଲ ତାଙ୍କ ନୁନି ନାଇନ ବୋଲି କାଁ ଯେ? ଛି। କହିଥିଲି। ମାମୁଁ ଗୋ, ଇଟା ଦିନେ 4-5 ହଉଛେ ହଷ୍ଟେଲରୁ ଆସିଛୁ। ହଏ। ହଷ୍ଟେଲରେ ଥିଲି। ହେଥିର୍ ଲାଗି ଆଜି ହଷ୍ଟେଲରେ ଥିଲେ? ହଏ। ଏ, ଗଲେ ଲଗା ଉପରକେ ବୋଲୁଥିଲି ତୁମ ନୁନି। ତମେ ଯେତେ ଜାଣିଛ। ଇ ମାମୁଁ ତ କହୁଥିଲେ। ଏ, ମକର ମାନକେ ଏନ୍ତା କଥା ନାଇଁ କହନ୍। ଏ ମକର, ଆମ ନୁନି ଉଠିଲା ନେବାକେ ଲାଗୁଛେ। ତମେ ତ ଜାଣିଛ ଛୁଆ ଦିନୁ କେନ୍ତା ଚାବରିଟା। ହଏ, ହଏ। ଆଉ ତମର ଆବାଜ ଯଦି ଶୁନବେ, ଆର୍ ଟିକେ ଠାବେ ନାଇଁ ରହନ୍। ଭାଷାର ନାମ ବୁଆ ଗୋ ମା। ଲୁକେଇ ଦିଅ ତ ମତେ। ବାହାରେ ଲୁକବୁ କେ? ହଁ? ତାର କଦଲ ପଚାରବ। ଇନେ ଲୁକି ଯାଇଥିଲି ବୋଲୁଛି। ନାଇଁ, ନାଇଁ, ହେଟା ଲୁକବାର ଜାଗା। ଇନେ ଲୁକି ଯାଇଥିଲେ ଟିକେ ପଛାଡୁ ଆଇବେ। ଇଆଡ଼କେ ଆସ କହେମି। ଆମର ବାରିପଟକେ ଚ, ଲୁକି ଦେଇଥିବ। ଲେମ୍ବୁ ବାରକେ ଯା। ହେ, ଲେମ୍ବୁ ବାରକେ ଯିମା। ଆମର ନନୀ ଏଥର ଟିକେ ବୁଢ଼ୀ ହେଇଯାଇଛନ୍, ବିଲକୁଲ ଦେଖି ନାଇଁ ପାରନ୍। ନାଇଁ ଦେଖି ପାରନ୍। ହଁ, ମୁଁ ଚାଲ ତ ଭାଇ ଲୁକାମା ପିଲା। ଯା ମା। ଯ ହେନ୍ତା ହେଲେ। ଲୁକିଥିବୁ ଯା। ତାର ଲେମ୍ବୁ ବାରିରେ। ହେଇ! ଲାଲ ମନ୍ଦାର, ଲାଲ ମନ୍ଦାର। ଲାଲ ମନ୍ଦାର। ହଉଛନ୍ ବୋଲଛି ମାନେ। ଯେ ଆସୁ ଆସୁ। ଯେ ମାମୁଁ ଗୋ। ଓ। ମୋର୍ ବହୁକେ ଦେଖିଛ କାଁ ଗୋ ପିଲା? ଟାୱାର ଫେଲ ହେଇଯାଉଛି। ତା କାଁ? ହଏ। ଯେ ମୋର୍ ବହୁକେ ଦେଖିଛ କାଁ, ଯେ ଦେଖ ତ। ମୋର ଧ୍ୟାନରେ। ମାମୁଁ ଗୋ। ଓ। ମୋର୍ ବହୁକେ ଦେଖିଛ ହେଲେ କହିଦିଅ ଗୋ ପିଲା। ଏ ମା, ତମର ବହୁକେ ନାଇଁ ଦେଖି ପୁତା? ଦେଖିଥିବ। ନାଇଁ ବୋଲଛେ। ସତେ ନାଇଁ ଦେଖି? ଫଟୋ ହିଁ ମରି ଆସିବ। ଫଟୋ ହିଁ ମରି ଯିବ, ନାଇଁ ଦେଖି। ତ କାଁ? ହଁ, ହଁ। ମାମୁଁ ଗୋ। ହେ! ରାଜଗୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା। ଆର୍ ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇତଲା। ଆସିକି ତ ଭିଡିଓ କଲ। ହଁ? ଆର୍ ଘରଟା ବାର ସବୁ କରିଛେ ମେଲା। ହେ! ଆର୍ ଘରଟା ବାର ସବୁ ହେଇଛେ ମେଲା। ଏମାନେ ଖାପି ପଲେଇ ଆଇଛୁ। ହଏ, ହଏ। କବାଟ ଦେଇ ଦେଇକିରି ଆସିଲୁ ରେ ମା। ଆର୍ ଧାଜଗୁରିଟା କଲିଅଟା ବାବୁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା। ଆର୍ ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇତଲା। ଆର୍ ଧାଜଗୁରିଟା କଲିଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା। ଏଇ! ଆର୍ ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇତଲା। ମାମୁଁ ଗୋ। ହେ! ସତେ ନା ଦେଖି ଗୋ ପିଲା? ନାଇଁ ଦେଖି ବୋଲୁଛେ। ହେନ୍ତା ଲାଗେ ଗୋ ମାମୁଁ। ଜେନାଲ ବହୁଲ। ଜେନାଲ ବହୁଲ, ବହୁଲ, ବହୁ। ନାଇଁ ଶୁନବାର୍? କାହିଁ ଗଲେ ବୋଲୁଛେ? ଏ ତଲି ପରାକେ ଯାଇଥିବେ। ଇବା ମତେ ମନା କରୁଛନ୍ ଆର୍ ସେମାନେ ତଲି ପରକେ ଯାଇଛନ୍ ଗୋ। ମା, ହଁ, ଡାକୁଥିଲେ କାଏଁ ଯେ ତାକର୍ ସାଙ୍ଗସାଥି ମାନେ। ସେନ୍ତା କାଁ? ଓଏ। ଯେ ନାଲୋ ବହୁ। ଓ କଲି ଲୋ, ନନି ଓ କଲି। କାହିଁ ଗଲା ବୋଲୁଛେଁ? କାହାକରି ଏନ୍ତା ବାଉରି ପାଗଲି ଭଳିଆ ରଡୁଛ ବୋଲୁଛେଁ? ମୁଇଁ ତମକୁ ନାଇଁ ଦେଖିଲେ ହେନ୍ତା ଆସେ, ନାଇଁ ଜାନି। ଏ ନନି। ଓ, ଓ। ଛଡ଼ି ନାଇଁ ଦେଖିଲେ, ଖାଇ ନାଇଁ ଦେଖିଲେ, ଖଡ଼ି ନାଇଁ ଦେଖିଲେ, ଏନ୍ତା ବନା ବନା ଛିନା ଛିନା ବାଉରି ପାଗଲି ହଉଛ ଯେ। ଆଜି ସିନା ଡିଲା ଅଛ, ଆଜି ନାଇଁ ହେଲେ କାଲକି ତ ପରର ଘରକେ ଖଟି ଯିବ, ବହା ହେଇକରି ଯିବ, ବୁହାରି ହେଇକରି ଯିବ, ହେତେବେଲକେ କେନ୍ତା କରବ ବୋଲୁଛେଁ? ହେନ୍ତା କରବି, ଧୋଇକି ଯିବି। ପଠେଇ ଦେବୁ। ତମେ ଯେତେ ଜାଣିଛ। ଏ ନନି, ଅନେକ ଦିନ ପରେ ଆମର ସେ ଦୁତି ମକର ଆସିଛନ୍ ଯେ, କେଡ଼େ ନାଡ଼େ ଗଲେ ଦୁଃଖର ସୁଖର କଥା ପଦେ ହେଉଥିଲି। ଚ, ମକର ଘରକେ ମାଇଣ୍ଡଟେ ଦବ, ବ୍ୟବହାରଟେ ଦବ, ଜୁହାରଟେ କରବ ଯେ, ଅଏନ୍ ଟୁକେଲଟେ କହିବେ। ସତେ କାଁ? ହଏ। କେନ୍ ଆଡ଼େ ଅଛନ୍ ଯେ? କେନ୍ ଆଡ଼େ ଅଛନ୍? ହଁ। ତମେ ତ ଜାଣିଛ, ତମର ଦୁହିକର କେତେ ବେଲେ ବି ତାଲି ନାଇଁ ପଟେ। ଛୁଆ ଦିନୁ ଖାଲି କେଚେର କେଚେର ହେଉଥିସନ। ହେତି ଲାଗି ତମକୁ ଡରି କରି ବାରି ପଟେ ଲୁକି ଦେଇଛନ୍। ମକର ଘରକେ ଡାକ, ଜୁହାରଟେ କର, ମୁଡ଼ିଆଟେ ମାର, ସମ୍ମାନଟେ ଦିଅ ଯେ, ବନେ ଟୁକେଲଟେ ବୋଲିବେ। ସତେ କାଁ? ହଏ। ଜେନା ହୋ, ଦୁତି ମକର। କାଁ ହେଲା ଲୋ, ମାଣି ମକର? ରୋଟୋ, ରୋଟୋ। ବା ରୋଟୋ, ରୋଟୋ କଲା ରେ ପିଲା। ଆଲା, ରୋଟୋ, ରୋଟୋ। ଆଗୋ ପିଠିଟା ପୁରା ଫାଟିଗଲା। ମାମୁଁ ଗୋ, ଆଁ? ଓ। ପାଖେ ଖୁଟା ଖୁଟିଟା ଉତରେ ହେଲା ବେଲେ ଦେଖ ତ ଡିସପ୍ଲେ ଚଡ଼କି ଗଲା। ହ୍ୟାଲୋ ମା। ଆସ ତ। ଇମା କିଏ ଗୁଟେ ଯେ ଚିକ୍ ଚିକ୍ ହେଇ ଯାଉଛ ତ। ବା ମୋର୍ ମକର ବନେ ମତେ ଟିକେ ଔଷଧ ହେଲେ କାଏଁ ଯେ ଡାକଲେ। ଏଟା ସେ ଦୁତି ମକର ଗୋ। ହେ! ତୁମେ? ତୁମେ ସେ ବଣି ମକର? ହଁ। କେନ୍ତା ଭଲ ଅଛ? ଯେ ହଁ ମକର। ଓ, ଓ। ଏ, ହୁଲକି ଚାହୁଁଛ ନା? ମାମୁଁ, ଇଆଡ଼କେ ଟିକେ ଆସ ତ। ବୁଆ, ଇଟା ଡୁଢା ଛେଦଉଛନ୍। କା ଡୁଢା ଛେଦଉଛୁ ରେ? ହୁଲକି ହେଉଛେ। ହେନ୍ତା ଉଲ୍ଦି ନାଇଁ ହେବ। କେନ୍ତା କରି ହେବି ଗୋ? ଖୁତା ଦିଅ, ଖୁତା ଦିଅ, ଉଲ୍ଦି ହଉଛ। ଉଲ୍ଦି ହେଲେ ଖୁତା ଲଗାବା। ହେଟା ନାଇଁ ଚଲେ। କେନ୍ଟା ସେ ଚଲବା? ହମା ହେଇ ଦିଅ ଡାଇରେକ୍ଟ। ହେନ୍ତା କା? ହେ, ହେ। ହଟ, ଚାଲ। ଚାଲ। ମାମୁଁ। ହଁ। ଯିମା? ଚାଲ। ଚାଲ, ଚାଲ, ଚାଲ। କାଁ ଦେଖୁଛୁ ଗୋ? ବା ପେଟି ଲାଗିଛେ କି ନି ବୋଲି ଟାମୁଡ଼ିଥିନି ଗା। ଲାଗିଛେ, ଲାଗିଛେ। ବା ଧାମସ୍ ଦେଖ ରେ ବୁଆ। କାଣା ହେଇଛେ? ଦେଖୁଛ କି ନି ଷ୍ଟିଲ ବଡି। ଏ ଭଲେ ତ ତଲେ ତ, ଏ ଭଲେ ତ ତଲେ ତ, ନୂଆ ବନ୍ଧର କହି, ବାବୁ ହଉ କି ନନୀ ହଉ କି, ବାବୁ ହଉ କି ନନୀ ହଉ, ଢୁଲିଆ କରବେ ପାଇ ରେ, ଢୁଲିଆ କରବେ ପାଇ। ନାଇଁ, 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 ମୁଇଁ ନାଇଁ ପାଇ କରେ। ମୁଇଁ ନାଇଁ ପାଇ କରେ ରେ ମା। ନାଇଁ କର। ମୁଇଁ କାହାରି ଛୁଆ ପୁତା ପାଇ ନାଇଁ କରବାର୍ କେ। କେନ୍ତା ହେଲା ଯେ ନାଇଁ ପାଇ କର? ମା, ଧରିଥିବୁ ଚିରକି ଦେବେ। ହେନ୍ତା କାଏଁ? ହେଥିର୍ ଲାଗି ନାଇଁ। ଓ, ହେମାନେ ପାଇ କରବେ? ହଁ। ଏ ଭଲେ ତ ତଲେ ତ କୁଲିଆ ଡାକଲା ଖାଇ, ଆରେ ବାବୁ ହଉ କି ନନୀ ହଉ କି, ବାବୁ ହଉ କି ନନୀ ହଉ, ଲିସନ ବାଲା କରବା ପାଇ ରେ, ଲିସନ ବାଲା କରବା ପାଇ। ରୋଟୋ, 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 ରୋଟୋ। ମୁଇଁ ହେତାକର ବାଲ୍ ହଲା ଦେଖିକିରି ବୁଆ ବୋଲବେ କାଁ ବୋଲୁଛେ। ହଁ, ହେତାକୁ କହେଲେ କହେବେ। ବାବା, ସାରଥୀ ବାବା। ହଁ, ରୋଟୋ, ରୋଟୋ ଅଛନ୍ ଯେ। ଯେ ମକର ଲୋ, କେନ୍ତା ଭଲ ଅଛ କାଏଁ ଭାଇନା? ହଏ, ହଏ, ତମେ କେନ୍ତା ଅଛ ଲୋ? ଏ, ଆମେ ଗଲା ଭଲ ଅଛୁ, ସେ ତୁମର କଦାଲେ କେନ୍ତା ଅଛ ଲୋ? ଏଡ଼େ ଏଡ଼େ ଆମର ଫଲିଥିଲା ଆମର। ହଁ ଲୋ, ଏଡ଼େ ଏଡ଼େ ହେଇଥିଲା। ଏ, କଦାଲ ମାନେ ବି ଏଡ଼େ ଏଡ଼େ। ଏଟା ଆସି ଗୋଟା। ଏନ୍ତାଟା ଫୁଲସି। ଓ, ଏନ୍ତାଟା। ନାଇଁ ସୁର ପାଇଲେ କାଏଁ ସେ, ମକର ଲୋ? ଲଭାଟା ନାଇଁ। ତୁମେ ଆର୍ ମୁଇଁ କେତେ ସାଙ୍ଗ ଆମେ ହେଇଥିନା ନାଇଁ? ଆଘ ହଉଥିଲା, ଏବେ କାଇଛେ। ମତେ ଏବେ ସୋର କରସ କି ନାଇଁ ନା? ଇ ବା। ତୁମେ ତ ଗୁଲହେନଟା ଲାଗୁଥିସ, ହେତି ଲାଗି ମାମୁର୍ ସାଙ୍ଗେ ଆମେ ସାଙ୍ଗେ ନା। ଛୁଆ ବେଲୁ ହେନ୍ତାଟା ଲୋ। ସତେ କାଏଁ? ବହୁକେ ପଚରାବ। ହେ, ଆମେ ଦୁଇ ଜଣ ସାଙ୍ଗରେ ବଉଲି, ଆମେ ଦୁଇ ଜଣ ସାଙ୍ଗ। ଏ ମକର। ବା, ହେନ୍ତା ନାଇଁ କରବ, ମୋର୍ ମକର ଭିର୍ କିସନ୍ ଟିକେ। ଖୁସି ତା ବଲା। ହେନ୍ତା କାଏଁ? ଦେହ ଟିକେ ଖରାପ ଅଛେ। ଯେ ମକର ଲୋ। ବଉଆ। ତୁମେ ଆର୍ ମୁଇଁ ତ ହେନା ଦୁଇଟା। ହଁ। ଆର୍ ଗୁଟେ ମାମୁଁ ମିଶିଲେ ତିନିଟା ହେବେ। ତିନିଟା, ହଁ। ଛାଡ଼ି ନିଅ, ଛାଡ଼ି ନିଅ। ତୁମକେ ଛାଡ଼ିଦେମୁ? ସେ ତୁମର ବହୁକେ ଧର୍ମା। ଆଁ? ହଁ ଲୋ। ବୋଲେ ତିନି ଜଣ ଆମେ ହେଲା? ହଁ, ହଁ। ଯେ ମକର ଲୋ। ବଉଆ। ଏ କଲେ କଲେ କିରି ଆସ ତ। ଏ, ଆମେ ତିନି ଜଣ ସାଙ୍ଗରେ ବଉଲି, ଆମେ ତିନି ଜଣ ସାଙ୍ଗ। ଏ, ଆମେ ତିନି ଜଣ ସାଙ୍ଗରେ ବଉଲି, ଆମେ ତିନି ଜଣ ସାଙ୍ଗ। ଆର୍ ହୁମ ଖେଲୁଥିନା, ପଲ୍ହା ପକେଇ ଯାଇଥିଲ ଆମର ମକରର ଖେତ୍କେ? ବା, କାଦ ତ ବଢ଼ିଆ ହେଇଛେ। ଭଲ୍ ଥିଲା? ଆର୍ ଏଡ଼େଟା ଆମର କାଣା ଥିଲା ନାଇଁ ଦେଖି? ପଥର ଥିଲା ଗୋ। ହେନ୍ତା ନାଇଁ। ହଁ? ବାହାଲର ଗେଣ୍ଡା ଘୁଲି ରେ ବଉଲି, ବାହାଲର ଗେଣ୍ଡା ଘୁଲି। ବାହାଲର ଗେଣ୍ଡା ଘୁଲି ରେ ବଉଲି, ବାହାଲର ଗେଣ୍ଡା ଘୁଲି। ଏ, ଆମେ ତିନି ଜଣ ସାଙ୍ଗରେ ବଉଲି, ଆମେ ତିନି ଜଣ ସାଙ୍ଗ। ଆର୍ ହୁମ ଖେଲୁଥିନା ଗାଁର୍ ମଜା ଖୁଲି, ହୁମ ଖେଲୁଥିନା ଗାଁର୍ ମଜା ଖୁଲି ଲୋ, ଗାଁର୍ ମଜା ଖୁଲି। ଏ ମକର, ତୁମେ ସୋର୍ କରସ କି ନାଇଁ ସୋର୍ କରସ? ମୁଇଁ କେତେ ଉସତ ହେଇଯାଉଛି ସୋର୍ କରୁଥିବ ବୋଲି। ମୁଇଁ କରସି। ହେନ୍ତା କେଁ? ଆର୍ ଚାଲ ଯିମା ପରା ବୁଲି ଲୋ ବଉଲି, ଚାଲ ଯିମା ପରା ବୁଲି। ଏ ଚାଲ ଯିମା ପରା ବୁଲି ଲୋ ବଉଲି, ଚାଲ ଯିମା ପରା ବୁଲି। ଯେ ମାମୁ, ମୋର୍ ମକର ବଡ଼ା ଉସତ ହଉଛନ୍ କାଁ ବୋଲଛେ ଗୋ? ହଁ ମା, ଡାକି। ମୋର୍ ମକରର ପିଣ୍ଡ ଦେଖିଲେ ତ ପୁରା କଲବଲ ଗୁଲଗୁଲା ଲାଗୁଛେ ଗୋ। ଷ୍ଟିଲ୍ ବଡି ଅଛେ। ଆ? Steel body. ମା ଦେଖୁନ୍ ତମ ଷ୍ଟିଲ୍ ବଡି। ଛି ମକର, ହେଲା ନ, ହେଲା ନ। ହଁ। ଏନ୍ତା ଗୁନ୍ଦଲା ଗୁପା ନାଇଁ କରି କରି ସତ୍ ସତ୍ କୁହ। ମାମୁ। ସକାଲେ ବି ପାଇଗଲାନ। ଯେ ତୁମର ନନି ଶୁନଲେ ଖରାପ ଭାବବେ ଭା। ଆମର୍ ନନି? ହଁ। ଏଥର ଟିକେ ଭଇରି ହେଇଯାଇଛେ। ଭଇରି ହେଇଛେ? ତେଲ୍ ତୁଲା ନାଇଁ ଦେଇ କା? ଦେଉଛନ୍ ଯେ। ଯେ ଇଆଡ଼େ ଆସ, କହିଦେମି। ମାମୁ। ହଁ। କହିଦେମି। କହିଦେ। ନାଇଁ କହବ ତାକର୍ ନନିକେ। କହିଦେ। କହିଲେ ଦେବେ ଭୂତି। ହଁ, ନାଇଁ କହବୁ। ମକର ଲୋ। କୁହ କଲି ଲୋ। ଆଗ ଦୂତୀ କାଁ ବଇଲେ ଶୁଣଲ ସଇ। ଆର୍ ଗୁପତ କଥା ଏ କହିବି ମୁଇଁ, କହିବି ମୁଇଁ, କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମ ଠାରେ ତାକର ବଲିଛି ମନ ଲୋ ସତ ପୁରୁଷରେ ସତ। ମାମୁ, ହଁ। ଇ ପାହାନ୍ତିଆଟା ବୋଲି ଏନ୍ତା ପଲଉଛ କାଁ? ପାହାନ୍ତିଆ ତୋର। ତୁମର ଘଇତା ହଉଛି। ଆନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ମକର ଲୋ ରାଧିକେ। ସତେ ପୂର୍ବ ଭାଗ୍ୟ ତୋର ଥିଲା ଲୋ ରାଧିକେ। ଇମା ରାଧିକା ବଇଲେ ବାଇକି ହେଲୁ। ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ସେ ବାବୁ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁନ ପଇଲ ଯା ଯେ ଆରେ ବିଟପି ଦୁଚାରି। ଆ ନ ଜାଣି କାଳିଆ କହିଥିବେ ଅବା, ଆ ନ ଜାଣି ସେ ପିଲା ମୋର କହିଥିବେ ଅବା, ମକର ଲୋ। ତୁଇ ତ ମନେ ନାଇଁ କରୁ ବିଚାର। ଯେହେତୁ ମୋର୍ ମକର ଏତେ ଦିନ ପରେ ଆସିଛେ, ନିଶ୍ଚୟ କେନେ ଭଲ ମନ୍ଦ ଦୁଃଖର ସୁଖର କହିବେ ରେ ବୋଲୁଛେ। ଆର୍ ବାରଣ୍ଡାରୁ ନେଇକରି ସିଧା ମୋର୍ ଗଜା ଦିନ ତକ୍ ପଲଙ୍କରେ ବସିକରି ପଚରୁଛେ। ଖରାପ କଥା କହନା। ହେଲେ କାଁ ବୋଲୁଛ ଜାଣିଛ? ସେ ଗୋପପୁରର ସେ ନନ୍ଦ ପିଲା, ସେ ଟିକେ ପିଲା, ହେ ରଜ ପିଲା ମତେ ପୁରା ଭଲ ପାଉଛନ୍ ଯେ ବହୁତ ଯାଇଛନ୍ କହି। ଏ ମକର, କାଁ ହେଲା କହନ୍ କହନ୍, କେନ୍ କଥା ପଡ଼ିଥିଲା, ଲାଡ଼େ ଗାଡ଼େ ଭଲ ପାଉଛ ବୋଲି କହି ଦେଇଥିଲି। ଇ ବୁଢ଼ୀ ହେଲା ତମର ବୁଦ୍ଧି ସୁଦ୍ଧି ନାଇଁ। ଯେତ୍କି ବୁଢ଼ୀ ହେଉଛେ ସେତ୍କି ଏନ୍ତା କଥା ଶିଖୁଛେ। ଦେଖୁଛ ଗୋ ମାମୁଁ, ହେତ୍କି ଫେର୍ ମାର୍ ଖାଇବ କି? ଯେ ମାମୁଁ, ଯେ ତୁମର ଭଞ୍ଜା କହିଛନ୍, ଆର୍ ବାବୁକେ ଜର ହଉଛେ, ହେଥିଲାଗି ତୁମର ଠାନେ ତାକର ମନ ଅଛେ, ତୁମର ଦହି ଟିକାକ ଠାନେ ବୋଲିଛୁ, ଆର୍ କାଁ ଖରାପ କଥା କହୁଛୁ? କି ତୁମର ଘଇତା କହିଛେ ବୋଲିଛୁ ଆମେ ବା? ତମେ ଯେନ୍ତା ଗୁଟେ ବିବାହିତା ନାରୀ, ଠିକ୍ ମୁଇଁ ବି ହେନ୍ତା ଗୁଟେ ବିବାହିତା ନାରୀ। ଇନେ ଯେତ୍କି ଆମର ମା ମାଉସୀ ବସିଛନ୍, ଆମନୁ କାଣା ଶିକ୍ଷା କରବେ, ତାକର ନିଜର ଭଞ୍ଜା ମାନକେ ଭଲ ପାଇବେ। ଖେ ଝକା ଝକ, ଝକା ଝକ ଗାଁ। ତମେ କେନ୍ତା କରି ପିଲା ନେ ରହି ନାଇଁ ଗଲ? ଆଗୋ ମା, ମୁଇଁ ରହିମି ବୋଲି ଯେ ପିଲା ହଁ ବୋଇଲେ। ଆମର ଆଡ଼େ ହେଟା ଝକା ଝକ ମାଇ ଭଞ୍ଜା ଚଲିଛେ ବୋଇଲେ। ହେତିଲା ମୁଇଁ ଯେତେ ବୁଝାଲି ପିଲା ନାଇଁ। ପତିକେ ମୋର ନାଇଁ ପଡ଼ୁ ବିପତିରେ ଯା ଯା ଦୂତୀ। ଖେ, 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 ପତି, ଭାଙ୍ଗପତି। ତମେ ଯେ ଏନ୍ତା କଥା କହୁଛ, ମୋର୍ ପତିକେ କାଣା ହେବା ଜାଣିଛ? ଇ ଭାଙ୍ଗପତି କି ପୁଡ଼ିଆ ପତି ନା? ତମର ମୋର୍ ପତି। ଏ ମକର, ଏଡ଼କେ ଆସ କହିମି। ଏ, ତମେ ଯେନ୍ତା ଗୁଟେ ବିବାହିତା ନାରୀ, ମୁଇଁ ବି ହେନ୍ତା ଗୁଟେ ବିବାହିତା ନାରୀ। ହଁ, ହଁ। କେତେ କଷ୍ଟେ ଅଛନ୍, କେତେ ଦୁଃଖେ ଅଛନ୍, ମୋର୍ ଠାନୁ ଦୂରେ ନାଇଁ କାଁ ଗୋ ମାମୁଁ। କେନ୍ତା ଲାଗୁଛେ ମୋର୍ ଛାତି ଜାଣିଛ? ହେତି ଲାଗି ବୁଢ଼ାକେ ଛାଡ଼ି ଦିଅ, ସବୁଦିନ ଗୋବସ୍ତର ତମେ ଛାଡ଼ିକି ରହିଛ। ନାଇଁ, ନାଇଁ, ମୁଇଁ ଯଦି ଛାଡ଼ିଦେମି ତମେ ରହେବ? ଯେ ଇ ଯୌବନଟା ଧରିକିରି କେତେ ଦିନ? ମୁଇଁ ଯଦି ଛାଡ଼ିଦେମି ମୋର୍ ପତି ନେ ରହେବ? ମାମୁଁ, ସବୁଦିନ ଦେଖ ତ ଯେବେ ଯେବେ ଗୋବସ୍ତର ବୁଢ଼ା ଏମାନେ ଖସି କରି ରସି ଜଣ କାଁ ବୋଲୁଛେ, ନାହେଲେ ଏତ୍କି ରାତି କାହିଁ ଆସବେ? ଏନ୍ତା ଯୌବନ ଧରିକି ଉପରେ ରହେବେ। ଏ ମକରଆ, ପତିକେ ମୋର ନାଇଁ ପଡ଼ୁ ବିପତିରେ ଯା ଯା ଦୂତୀ। ଧନକେ ମୋର୍, ରଜାକେ ମୋର୍, ସୁଗନାକେ ମୋର୍ ନାଇଁ ପଡ଼ୁ ବିପତି। ଏ ମକର। ବାବା। ମୋର୍ ଲାଗି କେତେ ଧନ ସମ୍ପତ୍ତି, ମୋର୍ ଲାଗି ସେ କେତେ ଇମ୍ପୋର୍ଟାନ୍ସ ଜାଣିଛ ନାଇଁ କାଁ ଗୋ ମାମୁଁ? ଏ ମକର, ପତି ମୋର୍ ସର୍ବ ସମ୍ପତ୍ତି ଲୋ, ପତି ମୋର୍ ଗତି ମୁକତି ମା, ପତି ମୋର୍ ଗତି ମୁକତି। ପତି ମୋର୍ ସର୍ବ ସମ୍ପତ୍ତି ଲୋ, ପତି ମୋର୍ ଗତି ମୁକତି ମା, ପତି ମୋର୍ ଗତି ମୁକତି। ତାକର୍ ବିନା ନାହିଁ ଅନ୍ୟ ଗତି। ପତିର୍ ବିନା ସୁନ୍ଦର ଯୁବତୀ। ଧନକେ ମୋର୍, ସୁନାକେ ମୋର୍, ରଜାକେ ମୋର୍ ନାଇଁ ପଡ଼ୁ ବିପତି। ଏ ମକର। ବାବା। ଯାହା ହେଲାନ ହେଲାନ। ତମେ କଣ କହୁନ କହୁନ କହିଦେଲ, ଆର୍ ମୁଇଁ କଲି କେତେ ଗାଲି ଦେଲି, କେତେ ମାଡ଼ ମାଡ଼ ଦେଲିନ। ଯାହା ହେଲାନ ହେଲାନ। ଆଗ ଗାଲି ଦଉଛନ୍, ଆସିଛ। କେନ୍ତା ଫୁସଲଉଛନ୍ ଦେଖ। ମୋର୍ ଗେହ୍ଲି ମକର, ମୋର୍ ସୁନ୍ଦରୀ ମକର, ମୋର୍ ଗୁଟେ ବୋଲି ଧାଙ୍ଗରୀ। ପିଲାକେ କହିବି କଥା। କାଁ ବୋଲି କରି? ତୁମେ ଯେନ୍ ଗାଲି ଦଉଛ। ଏ, ଯେନ୍ ପଟେ ଆସିଛ, ହେ ବାଟେ ବାଟେ ଫିରି ଜଣେ କାଁ ଗୋ ମାମୁଁ। ତୁମେ ନାଇଁ ଯାଅ? ଇ ଥରେ ଯାଉଁ। ବିଲକୁଲ ନାଇଁ ଯା। ଏହେ ଦେଖା, ମୁଇଁ ଯେତେ ଜୁହାର ମୁଡ଼ିଆ କରିକିରି କହୁଛେ ନାଇଁ ବୋଲୁଛନ୍, ହେଲେ ଯେତେବେଲେ ସେ ବାବୁର ବଇଁଶୀ ସୁର ବାଜବା, ହେତ୍କି ବେଲକେ ପସ୍ତଉଥିବ। ମାମୁଁ ଗୋ, ଇମାନେ ମାଡ଼ ମୁଡ଼ି ଖାଇବେ କି ସିଧା ସିଧା ଯିବେ ଟିକେ ପଚର ତ। କାଇଁ କଥା କହୁଥିଲେ ଆମେ ମାଡ଼ ଖାଇମୁ କହ ତ, କାଁ? ନାଇଁ, ନାଇଁ, ତମକେ କାଣା ବନେ କଥା କହିଲା ଭଳିଆ ଲାଗୁଛେ? ତମେ ଗୁଟେ ନାରୀ ହେଇକରି କେନ୍ତା କରି ଏନ୍ତା କଥା କହିପାରୁଛ ବୋଲୁଛେ। ଏ ମକର, କେତେ କେତେ ପୁଣ୍ୟ କାମ ଅର୍ଜନ କରିଥିଲେ ଯେ କରି ନାରୀ ଜନ୍ମ ମିଲସି ଜାଣିଛ। ହେଲେ ତମେ ସେ ନାରୀ ଜନ୍ମକେ ଧିକ୍କାର କରୁଛ, ଅସମ୍ମାନ କରୁଛ। ମତେ ତ ଯାହା ଲାଗୁଛି, ତମେ ଆମ ନାରୀ ମାନଙ୍କ ଲାଗି ଗୁଟେ କଳଙ୍କିନୀ ହେଇ ଜନ୍ମ ହେଇଛ। ମୁଇଁ ନାରୀ ମାନଙ୍କୁ ଶିକ୍ଷା ଦେଇ ଆଇଛେ ନା ଗୋ ମାମୁଁ। ଭଞ୍ଜା ସାଙ୍ଗେ ମାଇ ଝକା ଝକ, ଝକା ଝକ। ଇ ବରପାଲି ପଡ଼ାରେ ଇ ନାରୀ ମାନକେ ଏନ୍ତା ଶିକ୍ଷା ନାଇଁ ଦିଅ। ଠେଙ୍ଗା ମେରା ଧରି କରି ଦୌଡ଼ିବେ ରେ ଗୋ ମାମୁଁ। ଫେର୍ ଆଉ କେ? ତମର ଯଦି ଭଲ ମଙ୍ଗଳ ଅଛି, ହାୟ, ହାୟ। ଯେନ୍ ପଟେ ଆସିଛ ସିଧା ସିଧା ଯାଅ। ମାମୁ, କେନ୍ତା କରି ବୁଝାମା ନାଇଁ ବୋଲୁଛନ୍, ଯିମା କାଁ ବୋଲୁଛନ୍? ସକାଲ ପାଇଲା ନ ପିଲା, ମୋର୍ ଟ୍ରେନ୍ ଫେଲ୍ ହେଇଯିବି। ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ଇ ମୁହେଁ ତୋର୍ ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଏ ମୋର୍ କପଟି ଦୂତୀ ଲୋ ତୁଇ ଜାଣିବୁ କାହିଁ? ଦେଖ ଗୋ, କେନ୍ତା କରୁଛନ୍ ଦେଖୁଛ? ହାଁ? ଇ ତାକର୍ ଲାଗି ଏନ୍ତା ହଉଛି, ତାକର୍ ଲାଗି। ଏ ମା, ଆର୍ ଯା ଯା ରେ ଦୂତୀ କହୁ ଅନୀତି ରେ, ମୁହେଁ ତୋର୍ ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି ମୋର୍ କପଟି, ହେ ମୋର୍ ଲମ୍ପଟି, ହେ ମୋର୍ ଦୁଚାରୀ ଦୂତୀ ଲୋ ତୁଇ ଜାଣିବୁ କାହିଁ? ଆଗୋ ମାମୁ, ହେ ପରର୍ ପିରତି ଯଦି ଯେତ୍କି କରବ ପିଲା, ହେତ୍କି ମିଠା ଝକାଝକ। କାଁ କରବ, କାଁ କରବ, କାଁ କରବ? ବାଇ, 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 ଦୁହେ ଯାକନି ଆଡ଼ୁ ପାରେ ବୋଲେ ସାଡ଼ୁ ପାରେ ଦେଖ ତ। ଦୁହି ଏନ ଅଛ। ମୁଇଁ ଏକଲା ହେଲା ବୋଲି ଏନ୍ତା କରୁଛନ୍ କାଁ? ଡାକମି କାଁ ଦେଖବ, ଆମର ସେମାନେ ବଇଛନ୍। ଡାକ। ଆସ ତ ଗୋ, ଆମକୁ ଦୁହି ଜଣ ହେଇକି ଲଢ଼ମା। ହେ, କେନ୍ତା କରୁଛନ୍ ମତେ ଦେଖ ତ। ତମର ସେନ ଜୀବନକେ ଟିକେ ହେଲେ ଲୋଭ ନାଇନ। ତାହା ବୋଲି ତମର ଲାଗି ହେମାନେ ମାଡ଼ ଖାଇ ଆଇବେ। ବୋଲେ ମାଝି ମାଡ଼ ଖାଉଥିଲେ ଏର୍ରା ଦେଖୁଥିବା। ପଚର ତ, ଆଇବେ କାଁ ଯେ? ଆଇବ କି ନାଇଁ ଗୋ? ନାଇଁ, ନାଇଁ, ତମେ ବନେ କାମ କରୁଛ ଯେ ତମର ମନୁଷ ଦବଡ଼ି ଆଇବେ ତମର ଲାଗି। ଆମେ କାଁ ଖରାପ କାମ କରୁଛୁ? ଆର୍ ପତି ହିଁ ଭକ୍ତି, ପତି ଶକତିର, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହାପତି ଧର୍ମ ଦେବତା। ପତି ହିଁ ଭକ୍ତି, ପତି ଶକତିର, ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠ ମହାପତି ଧର୍ମ ଦେବତା। ଆରେ ତୁ ଅନ୍ୟଥା ହେଲେ ଦୂତୀ କାଲ ନାରୀ ଜନ୍ମ ବୃଥା ହୋଇ। ପର ପିରତି କେଡ଼େ ଅନୀତି ମୋର୍ କପଟି, ହେ ମୋର୍ ଲମ୍ପଟି, ହେ ମୋର୍ ଦୁଚାରୀ ଦୂତୀ ଲୋ ତୁଇ ଜାଣିବୁ କାହିଁ? ଏ ମୁକ୍ର, ଚାହେଲା ନ ହେଲାର। ଆମର ପାଖେ ଆର୍ ସମୟ ବି ନାଇଁ ନ ଭି। ଚଲ। ଯେ ମାମୁ, ଆର୍ ମୁଇଁ କେତେ ହେଲେ ମାଡ଼ ଖାଇମି ପିଲା, ଦେଖ ତ ମୋର୍ ଡିସପ୍ଲେ ଚଡ଼କି କିରି। ହେ, ପରର ପିଲା ଲାଗି ଏତେ ମାଡ଼ ଖାଇଲ ନା ଯେ ତମକେ ବନେ ଲାଗୁଛେ କାଁ ବୋଲୁଛେ? ଏକ୍ସପାୟରି ଡେଟ୍ ଗଲା, ପଲେଇ ଗଲା ନା। ଫେର୍ ବି ନାଇଁ ସରେ। ଫେର୍ ବି ନାଇଁ ସରବା, ଦେଖ ତ ଯେ ଭାଇ। ଯେ ମକରଲ। ଓକଲି ଲୋ। ତୁମେ ସୁତେ ନାଇଁ ଯାଅ? ମୁଲେ ମୁଲେ ନାଇଁ ଯାଅ? ବିଲକୁଲ ନାଇଁ ଯାଅ। ଆଗ ଦୂତୀ କାଁ ବଇଲେ ଯାଉଛି ମୁଇଁ। ଇ ବାଟେ ବାଟେ ଯାଅ। କାହିଁ ଗୋ, କାହିଁ ଯାଉଛୁ? ମାମୁ, ବୟସ ଗଲାନ, ବୁଢ଼ୀ ବୁଢ଼ା ଲୋକ୍। ଭଲ୍ ବାଟଟା ଆଏଲା ବେଲକେ ପାସରି ଦେଇଥିଲେ, ଅନ୍ଧାରେ ଆଇଥିଲେ, ହେଥିଲାଗି ରାସ୍ତାଟା ଟିକେ ଦେଖି ଦେଖି ଆଇବ। ଆଗୋ, ମୋର୍ ମା ମାନେ ଦେଖ ତ, ମୁଇଁ କେନ୍ ଫାଲଟା ବୁଢ଼ୀ ହେଇଛେ ଯେ, ଆଁ? ହେମାନେ ବୁଢ଼ୀ ବୋଲଛନ୍, ଦେଖ ତ, ମୁଇଁ ବୁଢ଼ୀ ହେଇଛେ କାଁ ଗୋ? ଆଁ? ମୁଇଁ ବୁଢ଼ୀ ହେଇଛେ? କିଏ କହିଦଉ ତ ଭାଇ ବୁଢ଼ୀ ହେଇଛନ୍ ବୋଲିକିରି? ଆଁ? ଫଟୋ କରୁଛନ୍, ଟିକେ ଠିଆ ହେମି। ବାବା, ଆମର ସେମାନେ ଦେଖୁଛ କେନ୍ତା ଫଟୋ କଲେ ଯେ। ବାଟଘାଟ ଭୁଲି ଯିମି ବୋଲିଥିଲି। ଆଗ ଦୂତୀ କାଁ ବଇଲେ। ଆଗ ମୁଇଁ ଗୁଟେ ଫଟୋ କରମି, ଆସ ଇଆଡ଼େ। ତୁମେ ବି କରବ? ହଏ। କାଇଁ ବୁଆ, ମୁଇଁ କେତେ ହେମି ହେନ୍ତା କରି? ତମର ସେ ଉକିଲ ନା ହେଲେ ହଁ। ମାଗ, ହେଟା ଆମର ଘରର ଲୋକ୍ ବୋଲି ତାକର ସାଙ୍ଗେ ଆମେ ହେଇଛୁ। ଯିବେ, ତମର ହେ ଆଡ଼େ ଯିବେ। ବା, କେନ୍ ଆଡ଼ୁ ଆଇଲେ ଗୋ? ହେଟା ଯେ। ମା ମାନେ ଲୁକି ଯାଇଥିଲେ କାଁ, କେନ୍ ଆଡ଼େ ବୋଲୁଛୁ? ଏ ଦେଖ, ଆମେ ଦେଖୁଛୁ, ଆଗ ସାମନାରେ ବଇଛନ୍। ସରକଲେ ଆର୍ ହା ଦେ। ଯେ ମକରଲେ, ଆଗ ଦୂତୀ କାଁ ବଇଲେ ଯାଉଛି ମୁଇଁ। ଆରେ ମା ବାଲା ସଜନୀ ମାନିଲ ନାଇଁ, ମାନିଲ ନାଇଁ, ମାନିଲ ନାଇଁ। ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବେଳ ତ ତୁମର କରମ ଘିଚିବ ବୁଢ଼ା ହୁଡ଼ର। ବେଟି ଗୋ, ତମେ ଠିକ୍ ଅଛ ଧନ? ଆର୍ କାଁ କାଣା କହିଛନ୍ ମୋର୍ ମାଇଙ୍କୁ? ବାବୁ ଗୋ। ହଁ। ତୁମର ମାଇ କହିଛନ୍ ଯେ, ହଁ, ବାବୁ ଘରକୁ କହିଦେବ। ହଁ, ହଁ। ଆର୍ ତାକର ମାମୁଁ ଆଇଛନ୍। ହଁ, ହଁ। କ୍ଷୀର୍ ଟିକେ, ଦହି ଟିକେ, ମହି ଟିକେ ଧରିକି ଆଇଛନ୍ ମତେ ନା ଗୋ। ହେଲେ ବାବୁ ଆଇଲେ କି ବାବୁକେ ମୋର୍ ହାତେ ଖୁଆମି। ଆର୍ ତୁମେ ଜଗି ନେଇ ଯାଏ ବୋଇଲେ। ହେନ୍ତା କେଁ? ହେ। ଠିକ୍ ଅଛି। ବାବୁ ଗୋ। ଆର୍ ତୁମର କାମ ତୁମେ କରବ ପିଲା। ହଁ। ମୁଇଁ ଯାଉଛେଁ। ଠିକ୍ ଅଛି ଧନ। ଉଲଗିଟେ ହଉଛେଁ ଗୋ। ଭଲେ। ଟାଟା। ସବୁବେଲେ ଏନ୍ତା ଡାକ୍ ଦେଲେ ଆସୁଥିବ। Hello, hello. Tata ଗୋ। ବାଏ ବାଏ। ବାବୁରେ, ତାହେଲେ କାଁ କରମା ସଖା? ନିଜର କାମ ନିଜେ କରବାକେ ହିଁ ପଡ଼ବା। ହେନ୍ତା କେଁ? ତାହେଲେ ଆମେ ଯାଇ ବସମା ନ। ଆଗକେ ଯିମା। ଆଗୋ ଦୂତିକା ମୁଖରୁ ଶୁଣି ପ୍ରଭୁ ବେଣୁପାଣି, ବେଣୁପାଣି। ଆଗୋ ନିରାଶ ବଚନ ଶୁଣି ପ୍ରଭୁ ବେଣୁପାଣି, ବେଣୁପାଣି। ଏ ଦେଖ ରାଧିକା ମନ୍ଦିରକୁ ଚଳିଲେ ତତ୍କ୍ଷଣି, ତତ୍କ୍ଷଣି। ଆଗୋ ଚନ୍ଦ୍ରସେନାପୁରେ ଯାଇ ହୋଇଲେ ପ୍ରବେଶ, ସେ ପ୍ରବେଶ। ଆର୍ ଗଜଦନ୍ତ ପଲଙ୍କରେ ନାରୀ ନିଦ୍ରା ଈଶ, ନାରୀ ଈଶ। ଆଗୋ ଉଚ୍ଚ ସ୍ୱରେ ଡାକୁଛନ୍ତି ପ୍ରଭୁ ନାରାୟଣ, ନାରାୟଣ। ଆଗୋ ଫିଟାଅ ଯନ୍ତ୍ର କିଲଣୀ, ଆଗୋ ପ୍ରାଣଧନ, ପ୍ରାଣଧନ। ଆଗୋ ମାଇ ମାଇ ବୋଲି ଡାକନ୍ତେ ଦତି ହରି, ସେ ଯେ ହରି। ଆ କେତେ ନିଦ୍ରା ଯାଉଅଛୁ, ଉଠ ଚାନ୍ଦ ଗୋରି, ଚାନ୍ଦ ଗୋରି। ହେ ମୋର ଅଷ୍ଟାଙ୍ଗ ଶରୀରେ ମାରେ ମଦନ ଯେ ବାଣ, ତହୁଁ ବାଣ। ହେ ମତେ ପ୍ରୀତି ଦେଇ ରାଧା ମାଇ ରଖ ଗୋ ଜୀବନ, ଗୋ ଜୀବନ। ଏ ହା ରାଧା, ହା ରାଧା ବୋଲି ଯାଉ ମୋର ଜୀବନ, କାଇଁ ଜୀବନ। ଆଜି ରାଧା ବିନା ଛିନା ଲାଗେ ଗୋପ ବୃନ୍ଦାବନ, ବୃନ୍ଦାବନ। ସଖା ହୋ, ମାଇଙ୍କର ପୁର କେତେ ପହଞ୍ଚି ଗଲା ନା? ଉଠେଇ ଦେଖମା କେଁ ବୋଲୁଛେଁ। ହେନ୍ତା କେଁ? ରାଧା ମାଇ, କବାଟ ଟିକେ ଠୁକେ ଦେଖ ରେ ମୁଟୁ। ମାଇ, ଆଗୋ ମାଇ। ଏ ହେ, କୁକୁର କୁକୁରା ଥିବେ ରେ। ମୁଟୁ, ଦେଖିକିରି ଯିବୁ, ଏଁ? ଏ ପିଲା, ଦେଖ, ଦେଖ, କବାଟ ଟିକେ ଠୁକେ ଦେଖ। ଆଗୋ ମାଇ। ମାଇ। ତି ଅଟକେ ଯାଇଛୁ। ହେ କୁକୁର ହେ ଚାକର ହେ ମାଇ କିତନି ପରଦିନ କମଲେଇଛେ। ହେଟା ପରଦିନ କମଲାଲା। କେନ୍ଟା ରେ? ହେଟା ଜି। ଏନ୍ତା କେ? ହଁ। ଏ ପଛାଡ଼େ ଅଛେ କେ? ମୁଟୁ, ଏ ବୁଆ, ଦେଖ ରେ, କୁକୁର ପୋଷି ବସଲେ ନ କାଁ? ମାଇ। ହେ, ହେ। ଆ, ରୁଟି ଦେମି, ଆ। ତି ଭଲ କେ ଜିନିଷ ରେ ମୁଟୁ। ଏ ବାବୁରେ, ତାହେଲେ ଉଠେଇ ଦେଖମା। କେନ୍ତା ବଦରେ ବାବୁରେ? ଯେ ଗୁଟେ କଥା। ଭାତର ବତର ପଖାଲେ। ସକାଲେ ବୋଲଛେ। ଆର୍ ନିଦର ବତର ବି ପଡ଼ସି ବାବୁରେ ସକାଲେ। ହେନ୍ତା କେଁ? ତାହେଲେ ଉଠେଇ ଦେଖମା। ହେ, ହେ କାଏଁ ଯେ ଶୁନୁଛ ନାଇଁ? ଘାଏ ଉଠ ତ ଗୋ ଘରେ ଆମେ ଆସିଛେ କଲା କହ୍ନେଇ। ଚ୍ୟାନେଲ ଆମର ଦେଖୁଛ, ବହୁତ ଦିନ ପରେ ଆମର SS କୀର୍ତ୍ତନ ୟୁଟ୍ୟୁବ ଚ୍ୟାନେଲକେ ଆସିଛନ୍ ବାବୁରେ। ତେଣୁକରି ଆମର ପାୟଲ ମିଡିଆ ବି ଅଛନ୍, ଅମିତ କ୍ରିଏସନ ଅଛନ୍, ଯେତେକ ୟୁଟ୍ୟୁବର ଭାଇମାନେ ଅଛନ୍, ବହୁତ ଆମର ଲାଗି ଗର୍ବିତ ହେ। ତେଣୁକରି ସଖା ଧନ୍ୟବାଦ ଜଣାମା। ଆର୍ ସେ ମା ଦକ୍ଷିଣ କାଳୀ, ମା ଶ୍ୟାମା କାଳୀ ତାଙ୍କୁ ଘଣ୍ଟ ଖଡ଼ି ରଖିଥାନ୍ତେ ବୋଲେ ଆନନ୍ଦିକା ବା। ତ ବାବରେ, ହେ ମାଇ, ଏ ମାଇ, କାଏଁ ଶୁନୁଛ ନାଇଁ? ଖାଏ ଉଠ ତ ଗୋ, ମୁଇଁ ଆସିଛେ, ମୁଇଁ ଆସିଛେ କଳା କହ୍ନେଇ। ଏ ମାଇ, କାଏଁ ଶୁନୁଛ ନାଇଁ? ହେ ଖାଏ ଉଠ ତ ଗୋ, ଏ ଧନ ଘର ବୁଡ଼େ ଆଠେ ପାନି। ଏ ତୁମର ବିନା ହୟ ଗୋ ମାଇ ମୋର୍ ମନ ହେସି ବାଇ ବାଇ। ଏ ତୁମର ବିନା ହୟ ଗୋ ମାଇ ମୋର୍ ମନ ହେସି ବାଇ ବାଇ। ଏ ମାଇ, ହେ କାଏଁ ଶୁନୁଛ ନାଇଁ? ହେ ଖାଏ ଉଠ ତ ଗୋ, ମୋର୍ ତ ଘର ବୁଡ଼ି ଆଠେ ପାନି। ଏ ମାଇ, କାଏଁ ଶୁନୁଛ ନାଇଁ? ହେ ଖାଏ ଉଠ ତ ଗୋ, ହେ ମୁଇଁ ତ ଡାକୁଛେ କଳା କହ୍ନେଇ। ସଖା ହୋ, ଆଗୋ ଯମୁନାକେ ଗାଧି ଯାଇଥିଲ, ଦେଖି ଦେଇଥିଲି ମୁଇଁ। ଏ ଫିରଲା ବେଲେ ଗୁଲଗୁଲା ହୋଇ ଡାକୁଥିଲି ମାଇ ମାଇ। ହେ ଯମୁନାକେ ଗାଧି ଯାଇଥିଲ, ଦେଖି ଦେଇଥିଲି ମୁଇଁ। ହେ ଫିରଲା ବେଲେ ଗୁଲଗୁଲା ହୋଇ ଡାକୁଥିଲି ମାଇ ମାଇ। ତୁମର ବିନା ହୟ ଗୋ ମାଇ ମନ ହେସି ବାଇ ବାଇ। ହେ ତୁମର ବିନା ହୟ ଗୋ ମାଇ ମନ ହେସି ବାଇ ବାଇ। ଏ ମାଇ, କାଏଁ ଶୁନୁଛ ନାଇଁ? ଖାଏ ଉଠ ତ ଗୋ, ମୁଇଁ ଆସିଛେ କଳା କହ୍ନେଇ। ଏ ମାଇ, କାଏଁ ଶୁନୁଛ ନାଇଁ? ଏ ଖାଏ ଉଠ ତ ଗୋ, ଧନ ଘର ବୁଡ଼ି, ମୋର୍ ତ ଘର ବୁଡ଼ି ଆଠେ ପାନି। ଆଘୋ ସୁନ୍ଦରୀ ମାଇ, ମୋର୍ ରାଧା ମାଇ, ପିଲା। ମାଇ? ଏ ମାଇ ବୋଲ। ମାଇ, ମାଇ, ମାଇ। ମାଇ, ମାଇ। ଆଗୋ ମାଇ। ଆଗୋ ମାଇସି। ମାଇସି। ଧର୍ମ ଡାକ ଡାକ। ଏଇ, ବାବୁରେ, ତାହେଲେ ଡାଇରେକ୍ଟ ଘରକେ ଟିକେ ଯିମା କାଁ ବୋଲିଛେଁ। ରାଧେ ଗୋ ରାଧେ ରାସେଶ୍ୱରୀ ଗୋ ଜଗନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। କିଏ ସେ ଡାକୁଛ ମୃଣାବ ଧରି? ମୋର ନାମ ଧରି। ଏ ମାଇ ଗୋ, ଆଗୋ କାମାତୁରେ ଡାକୁଛି କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ। ରାଧେ ଗୋ, ଧନ ମୁଁ ଅଟେ କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ। ଇ ରାତ୍ରେ ଆସିବେ କିପରି? ନା ନା ରାଧେ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ରାଧେ ଗୋ, ମୁଁ ଅଟେ ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ଯଖ ଯୁଜ ସ୍ୱର୍ଗ ଭୁବନ। ଆଗୋ ନା ନା ରାଧେ। ଆଗୋ ମୋର ନାମ କଳା ଭ୍ରମର, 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 ଭ୍ରମର। ଆଗୋ ଭ୍ରମି ଭ୍ରମି ଆସିଅଛି ତୋହର ବ୍ରଜେ, ମୁଁ ପୁଷ୍ପ ଚୁମା ଭ୍ରମର। ଯା ଯା ରେ କଳା ଭ୍ରମର। ଯା ଫେରି ଯା ପଦ୍ମ ବନର। ବାବୁରେ ମୁଟୁ। ମୁଟୁ, ମୁଟୁ, ମୁଟୁ। କେନ୍ ପଦ୍ମ ବନକେ ଆମେ ଫେରି ଯିମା ବୋଲୁଛେ ସଖା? କେନ୍ ପଦ୍ମ ବନକେ ଯିମା? ନାଇଁ ଘରେ ତ ନିଜେ ଗୁଟେ ପଦ୍ମ ବନ ଏ। ହେ ପଦ୍ମ ଲାଗି ଇ କଲା ଭ୍ରମର କେତେ ଦୂର ଆଇଛେ? ଏ ବାବୁ, ଡିଷ୍ଟ୍ରିକ୍ଟରେ ଛୁଟିଛେ। ହାଇ, ବାବୁରେ, ହେ ଫୁଲ ଲାଗି ବୋଲି କଲା ଭ୍ରମର କାହିଁ ବସନ୍ତପୁର ନୁ ନର୍ଥି ନର୍ଥି। ଏ ବରପାଲି ପଡ଼ାକେ ଛୁଟିଛେ। ହଁ। ହେ ଫୁଲ ଲାଗି ବୋଲି। ହଁ, ମୁଇଁ ଆଗ ଖାଇ ସାର। ଛିନା ଗୋ ମାମୁଁ। ଦେଖ ତ ଗୋ ପିଲା, ବନେ ବେଲ ହେଲାନ, କି ଗୁଟେ ଆସିକରି ଆମର ସିଂହଦ୍ୱାରେ ଠିଆ ହେଇକରି କେଡ଼େ ଲାଡ଼େ ଗେଲେ ଚିହ୍ନା ନାଇଁ କି ଜନା ନାଇଁ, ମାଇ, ମାଇ ବୋଲି କବାଟକେ ଠକ୍ ଠକ୍ ପିଟୁଛନ୍। ଠକ୍ ଠକ୍ ପିଟୁଛେ, ହେଟା କେ ଡାକବା ରେ ମା, ହେଟା ସେ ପରଧିଆ ପହଞ୍ଚି ଗଲା ରେ ମା, ଜୋତ ମାରବା କଥା। ଇ ମା, ସତେ? ହୋ! ଛୋ ମାମୁଁ। କେନ୍ ପଦ୍ମ ବନରେ ଯେନ୍ ପଦ୍ମ ପୁଷ୍ପଟେ ପୁଷ୍ପିତ ହେଇଛି, ସେ ଫୁଲକେ ପରେ ଚୁମବା ଲାଗି ଆସିଛନ୍। ହେ, ସେ ମୋର୍ ଫୁଲ ଚୁମା ହେଲା, ଫୁଲ ଚୁମା ଆଇଛେ। ପଦ୍ମର ବନ ବାଗିର୍ ଲାଗୁଛେ କା ବୋଲୁଛେ। ଫିରି ଯା ରେ ଫୁଲ ରସିଆ ମୋର୍ କଲା ଭ୍ରମର, ନାଗର ମୋର୍ କଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଏ ନନୀ, ଆର୍ କେତେବେଲ ଶୁଇବ ବୋଲୁଛେ? ଇଆଡ଼େ କାଣା ହେଲାନ ଜାନିଛ? ବନେ ବେଲ ହେଲାନ, କିଏ ଗୁଟେ ଆସିକରି ଆମର୍ ସିଂହଦ୍ୱାରେ ଠିଆ ହେଇକରି ଚିହ୍ନା ନାଇଁ କି ଜନା ନାଇଁ, କେଡ଼େ ଲାଡ଼େ ଗେଲେ ମାଇ, ମାଇ ବୋଲି କବାଟକେ ଠକ୍ ଠକ୍ ପିଟୁଛନ୍। ଫିରି ଯା ରେ ଫୁଲ ରସିଆ ମୋର୍ କଲା ଭ୍ରମର, ନାଗର ମୋର୍ କଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ମାମୁଁ ଗୋ, ଯଦି ବି ପଦ୍ମର ବନ ବାଗିର୍ ଲାଗୁଛି, ପଦ୍ମ ବନରେ କାଣା ଗୁଟେ ପ୍ରକାର ଫୁଲ ଫୁଟିଥିସି? ମଲି ମାଲତୀ ସେବତୀ ଗୋ, ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ କେତେ ଜାତି। କଲି ମାଲତୀ ସେବତୀ ମା। ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ କେତେ ଜାତି। କେଉଁ ଫୁଲରେ ଆଦର ମୋର କହ ରେ କଲା ଭ୍ରମର। କେଉଁ ଫୁଲରେ ଆଦର ତୋର କହ ରେ କଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଫିରି ଯା ରେ ଫୁଲ ରସିଆ ମୋର୍ କଲା ଭ୍ରମର, ନାଗର ମୋର୍ କଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଏ ନନି, ମୋର୍ ଗେହ୍ଲେ ନନି ପରି। ଆର୍ କେତେବେଲେ ଶୋଇବ ବୋଲୁଛେଁ? ଏ ନନି, ଏ ମୋର୍ ଗେହ୍ଲେ ନନି, ମୋର୍ ଟିକେ ନନି, ମୋର୍ ଗୁଟେ ବୋଲି ସୁନ୍ଦରୀ ନନି। ଚ ତ, କିଏ ଆସିଛି? କେନୁ ଆସିଛି? ଆମର୍ ଠାନେ ତାକର୍ କାଁ କାମ ଯେ ଆସିଛି? ଟିକେ ଦେଖିକରି ଆସବ। ଏ ନନି, ଯେହେତୁ ଗୋପପୁରେ ଏତେ ଘର ଦୁଆର ଛାଡ଼ି କରି ଆମର୍ ଘରକେ ଆସିକରି ମାଇ, ମାଇ ବୋଲି କବାଟକେ ଠକ୍ ଠକ୍ ପିଟୁଛନ୍। ନିଶ୍ଚୟ କେନ୍ ଚିହ୍ନା ଜନାର ଭଞ୍ଜା ହେଇଥିବେ। କାହାର କାଣା ଉଣା ହେଲା କା? କାହାକେ କାଣା ବିପଦ ପଡ଼ିଛେ କା? କାହାର କାଣା ଅଭାବ ହେଲା କା? ଏ ନନି, ଚଲ ବନି, ଟିକେ ଦେଖିକରି ଆସବ ଯେ। ନା ରେ, ଗାଛେ ରେ କିଏ? କାଁ ହେନ୍ତା? ଆଗ ଟିକେ କଲେ କରି କହ। ଟିକେ କଲେ କରି କହ। କାଁ କରି କହେବେ? ଟିକେ କଲେ ବସେଇ ବସେଇ କରି କହ। ଗାଁ ଛୁଆ ରହିଛେ, ଗଜା ବଇସେ କାଁ ହେଲା ଯେନ। ଗାଁ ଛୁଆ? ସବୁଆଡ଼େ ଖୋଜି ଯାଉଛି ସେ ଗାଁ ଛୁଆ। ଗାଁ ଛୁଆ ନି ବୋଲବ। କାଁ ସେ? ଖାଲି ଛୁଆ ବୋଲବି? ଆମକୁ ସବେ ସବୁ କହ, ଗାଁ ଛୁଆ, ଖାଲି ଛୁଆ, ଆମକୁ ଢିପେ ଛୁଆ ବୋଲବ। ଛି, ଛି, ଥୁ, ଥୁ, ଥୁ। ତୁମର ମୁହଁ ପୁଡ଼ି ଯାଉ। ହେ, ହେଲା କଥା। ଯେ କାଁ ଡାକୁଛ ବୋଲଛେ? ଆଗୋ ମାସି, ମୁଇଁ ଗୋ ତମର ପୁଅ। ଜୁହାର ମାସି। ଏ। ଜୁହାର ମାସି, ତମର ତୁମସା ଗୋଡ଼ ଲାଗ୍ସି। ଆଗୋ ମାସି, ମୁଇଁ ଆସିଛେ, ଚିହ୍ନି ପାରୁଛ? କିଏ ତୁମେ ବୋଲଛ? କିଏ, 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 କିଏ? କିଏ ବୋଲଛ? ମୁଇଁ ତମର ମଉସା ପୁଅ। ମୋର କେନ୍ ମଉସା ପୁଅ ଗୋ? ଗୋପପୁର ଆସିଛେ, ଗୋପପୁର। କିବା ହେ ଗୋପପୁର? ହଏ। ହେ ଗୋ, ଇ ଗୋପପୁର? ହଏ ଗୋ। ହେ, କିଏ ଗୋ? ବା, ତୁଇ କମେ ଗୋପପୁର କାକା କେ ଚିହ୍ନିଛ ବା? କାକା ଚିହ୍ନିଛେ ଗୋ। କାଁ ବୋଲସ ଜି? ମୋର୍ ନାନୀ ଗୋ ହେଟା। ଏ ହେ ବା, ନାନୀ ବୋଲସ? ଶୁନ ତ ଗୋ ମାସି, ତମେ ଯାହାକେ ନାନୀ ନି ବୋଲସ, ହେଟା ମୋର୍ ମା ଗୋ। ପଚାରି ଦେଖ, ଏନେ ଗୋପପୁର ବାସିନ୍ଦା ମାନଙ୍କୁ ସବୁ ପଚାର। ହଏ, ହେ ଦେଖ ମୋର୍ ମା ବସି। ହେ ତମର ନାନୀ ନମସ୍କାର କର ଦେ, ମୋର୍ ମା ଦେ। ଆଗୋ ମାସି, ଗୋପପୁର ମୁଇଁ ଆସିଛେଁ। ଯେ ବା, ଯେ ଭଲ ଅଛୁ ନା ଗୋ? ମୁଇଁ ଏକ ନମ୍ବର ଅଛେ। ପିଇବୁ ଟିକେ? ହଁ ଗୋ। ଏ ପାଏନ୍ ଗୋ, ପାଏନ୍, ପାଏନ୍। ଆଗୋ ମାସି, ହଁ, ସଭେ ଭଲ୍ ଅଛନ୍ ଆମର୍ ଘରେ ଦୁଆରେ, ମୋର୍ ବାପା ମା। ମୋର୍ ବାପା ଭଲ୍ ଅଛନ୍। ତୁମର ବୁଆ କାଁ ପାରୁଥିବା? ନି ପାରବା ବୁଝ। ମୋର୍ ଆଗୋ। ନାଇଁ ପାରବା। ରାତି 4 ବଜାରୁ ଉଠିଛନ୍। ଆମର୍ ଇନର୍ ବାଲ୍କୁନି ଦେଖିଛ? 12 ବଜେ ଆଉଛନ୍। ହଁ। ମୋର୍ ବାପାର୍ ସାଙ୍ଗେ 12 ବଜେ ଆଉଥିଲା। ରାତିର୍ 4 ବଜାରୁ ଉଠି ପଡ଼ସନ୍। ଆମର୍ ଯେନ୍ ବରପାଲି ପଡ଼ାର ସେ ବାଲ୍କୁନି ଦେଖିଛ, ମଝା ଟୁଲି? ହେ ମଝା ଟୁଲି କାଦ କରିକି ରଖି ଦେଇଛନ୍ ଭୁର୍ତିଆର ଗଲା ପରେ। ହଁ, ସାର୍ ଦେବାକେ ନାଇଁ ପଡ଼ସି। ହଏ ଗୋ। ଓ। ମୋର୍ ମା କେତନି କେତେ ମତେ ପିଟଲେ ଗୋ ମୋର୍ ମାସି। ହେଥିଲାଗି ପଲେଇ ଆଇଛେଁ, ମୋର୍ ମାମୁଁ ମାଇଁ ଅଛନ୍ କାଁ ବୋଲଛେଁ। ମୁଇଁ ହେତା ତ ଖାସି, ଆର୍ କେନ୍ତା କରମି କହ? ହେଥିଲାଗି ମୋର୍ ମା କେତେ, ଏ ବାପା ନମସ୍କାର। ଛାଡ଼ିକିରି ପଲଉଛେ କାଏଁ ରେ ଏଟା? ଏ ମୁଣ୍ଡୁ। ଆଗୋ ମାସି, କହିଦେବ ଯେ ମୋର୍ ମାଇଁ ଘରକେ ତମର ଭଞ୍ଜା ପରେ ଆସିଛନ୍, ଗୋପପୁରୁ ନନ୍ଦ ଯଶୋଦାଙ୍କର ପୁଅ ଆସିଛନ୍ କୃଷ୍ଣ ବୋଲି କହିବ। ଶ୍ରୀ କୃଷ୍ଣଚନ୍ଦ୍ର। ନନ୍ଦ ଯଶୋଦାଙ୍କ ପୁତ୍ର କୃଷ୍ଣଚନ୍ଦ୍ର, ମାନେ 14-15। ମୁଇଁ ଆଇଛେ ଗୋପପୁରୁ। ବାବୁ ଆଇଛେ ଗୋପପୁରୁ, ମୁଇଁ ଆଇଛେ ଖପର ଉପରୁ, ଯ କହିଦେବ ଯ। ଯେ ନାଲୋ ବହୁ। ଓ କଲିଲୋ। ଏ ଗୁଟେ ଆଇଛନ୍ ଗୋପପୁର ଲା, ଗୁଟେ ଖପପୁର ପରେ। ଜଣ ଭଣା କୃଷ୍ଣଚନ୍ଦ୍ର ନାରାୟଣ 14-15। ଏ ରଣୀ, ତମର କଥା ତ ମୁଇଁ ବୁଝି ନାଇଁ ପାରବାର। ଗାଛୁଆ। ତମର ବୋଇଲେ ଇବାର କନା 14-15 ଲା, ଇବାର କନା କୃଷ୍ଣଚନ୍ଦ୍ର। ହେ ଯେ ପାଇ ପାଇ ଗା। ଓ ହେନ୍ତା ଗା। ଯେ ନାଲୋ ବହୁ। ଓ କଲିଲୋ। ଏ ଆସ ପରେ ଲୋ। ଆସ ପରେ। ବୋଇଲେ ତୁମର ଭଞ୍ଜା ଆଇଛନ୍ ସେ ଗୋପପୁରଟା? ମୋର ଭଞ୍ଜା? ବୋଇଲେ ଏ ନନି, ଗୋପପୁର ତ ମୋର ଅନେକ ଭଞ୍ଜା ଅଛନ୍। ତାକର ନାଁ କାଣା? ତାକର ପିତା ମାତା କିଏ? କେନୁ ଆସିଛନ୍? ଆମର ଠାନେ ତାକର କାଏଁ କାମ ଯେ ଆସିଛନ୍? ଟିକେ ପଚରି କରି ଆସ ତ। ଯଶୋଦା ନାନୀ ପୁଅ ଲୋ। ଇ ତମେ ହଗା ମୁତା ବାଗିର ହଉଛ କାଁ କରି? ହେଟା ଯିବା ଲାଗି। ବିହା କରବ ଇଥର। ଏ ନନି, ତମର ଦ୍ୱାରା କିଛି କାମ ନାଇଁ ହୁଏ। ହେନ୍ତା ହେଲେ ମତେ ନିଜେ ଉଠିକରି ଦେଖବାକେ ପଡବା। ପ୍ରକୃତରେ କିଏ ଆସିଛେ, କେନୁ ଆସିଛେ, ଆମର ଠାନେ ତାକର କାଏଁ କାମ ଯେ ଆସିଛେ। ଆଗୋ ନିଦ୍ରାରୁ ଉଠିଣ ରାଧିକା ରାଣୀ କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ତୋର ଚଷ୍ମର, କି କାର୍ଯ୍ୟେ ଆସିଛୁ ମୋହର ପୁର ଯେ କହ ତୋର ନାମ ଗ୍ରାମ। ଆର୍ କେଉଁ ଦେଶେ ଘର କାହାର କୁମର, ତୋର କେଉଁ ଦେଶେ ଘର ଅତି କାହାର କୁମର। ଲମ୍ପଟରେ ଏ କହି ମୋର ପୁରୁ ଅନ୍ତର। ବାବୁରେ ମୁଟୁ, ଦେଖ ତ କେଡ଼େ ଆଦର କରି ଆସନା ମାମୁଁ ଘରଟା ବୋଲି। ଘର ଦ୍ୱାର କେନେ କରି ଗୋଡ଼ ହାତ ଧୋଇକରି ପାନି ପୁନା ଟିକେ ଦେବାର କଥା। ଯାହା ପାରି ତାହା ସପି ବସଲେ ନ ପିଲା। ସପୁଛନ୍। ହଏ। ଚଢ଼େନ ମାଛର ମୁଢ଼ା ଠେଙ୍ଗା ପୁଡୁଛେ। ଦେଖ ତ ପିଲା, ଯେ ମାୟାକୁ ଚିହ୍ନି ନାଇଁ ପାରବାର ତାହେଲେ ବୋ। ହେଥିର୍ ଲାଗି। ହେନ୍ତା କେଁ? ଆଗୋ ମୋର ନାମ କୃଷ୍ଣ, ମୁଁ ନନ୍ଦ କୁମାର। ମାଇଁ ଗୋ ନ ଚିହ୍ନୁ ତୋର ଗଳାର ହାର। ଆଗୋ ମୁଁ ପରମ ବ୍ରହ୍ମ ପରମେଶ୍ୱର। ଆର୍ କ୍ଷଣକେ ହୁଏ କୋଟି ଅବତାର ଗୋ, ନ ଚିହ୍ନି ଦେଉଛ ଗାଲି। ଆଗୋ ତୋର ପ୍ରେମ ପ୍ରୀତି ପାଇଁ ମୁଇଁ ଆସିଅଛି ଧାଏଁ। ମାଇଁ ଗୋ, ତୋର ପ୍ରେମ ପ୍ରୀତି ପାଇଁ ଗୋ ଆସିଅଛି ଧାଏଁ। ଆର୍ ଦିଅ ତୋର କବାଟ ଖୋଲି ଚାନ୍ଦ ଗୋରି। ଦିଅ ତୋର କବାଟ ଖୋଲି। ହେ ଦିଅ ତୋର କବାଟ ଖୋଲି ଚାନ୍ଦ ଗୋରି ରେ। ବିପିନ ଲେଖେ ବିଚାରି। ଆଗୋ ଯେବେ ତୁ କୃଷ୍ଣ, ତୁ ନନ୍ଦ କୁମାର, ତୁ ପରମ ବ୍ରହ୍ମ, ତୁ ପରମେଶ୍ୱର, କ୍ଷଣିକେ ହେଉ କୋଟି ଅବତାର, ଏବେ ଜଣାଯିବ ତୋର ଖବର ଯେ ନନି। ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍, ହେନ୍ତା ହେଲେ କଥା ଗୁଟେ ପଚରାମା, କହିପାରବେ କାଁ? ପଚରି କରି ଆସ ତ। ବାବୁ ଗୋ, କଥାଟେ ପଚରାମୁ ଗୋ, କହିପାରବ କି ନି? ମତେ? ହଁ। ଯାହା ଆମେ ଆସୁ ବୋଲବ ଯୋ। ହେନ୍ତା କାଁ?